ସମସ୍ତଙ୍କୁ ଜୁହାର, ମୋର୍ ସମିଆର ଲାଇଭ୍‌କେ ଆପଣମାନଙ୍କୁ ସ୍ୱାଗତ। ଦୁର୍ନୀତିର ଗନ୍ତାଘର ହେଇ ବନି ରହିଛେ ବେଲପଡ଼ା ବ୍ଲକ। ଇଟା କେନ୍ସି ନୂଆ କଥା ନାଇଁସେ, ଇଟା ବହୁତ ପୁରୁଣା କଥା ହେ, ବାକି ନୂଆ ନୂଆ କଥା ସାମ୍ନାକେ ଆସୁଛେ। ବେଲପଡ଼ା ବ୍ଲକର କଥା ଯେତେବେଲେ ପଡ଼୍ସି, ସେତେବେଲେ ମିଡିଆର ଏଥିକ୍ସର କଥା ସୋର୍ ଆଏସି। କିନ୍ତୁ ସେଇ ଉପରେ ନାଇଁ ଯାଉଁ, ଇହାଦେ ଯେନ୍ କଥା ସାମ୍ନାକେ ଆସୁଛେ, ବେଲପଡ଼ା ବ୍ଲକ ଦୁର୍ନୀତିର ଗନ୍ତାଘର ପାଲଟିଛେ। ଇ କଥା ଆମେ ନି କହବାର୍, ଇ କଥା ସେନର୍ ସମିତି ସଭ୍ୟମାନେ କହୁଛନ୍, ସେନର୍ ସରପଞ୍ଚ ଆଜ୍ଞାମାନେ କହୁଛନ୍। ଆପଣ ଜାନିକରି ଆଶ୍ଚର୍ଯ୍ୟ ହେଇଯିବେ, ସରକାର ଓଡ଼ିଶାରେ ପରିବର୍ତ୍ତନ ହେଇଛନ୍, ଆଉ ସେହି ଓଡ଼ିଶାରେ ପରିବର୍ତ୍ତନ ହେଇଥିବାର ସରକାର ବିକାଶ କର୍ମୁ ବୋଲିକରି ବାହାରିଛନ୍। ଆପଣମାନେ ଦେଖୁନ୍, ପ୍ରଶାସନିକ ଅଧିକାରୀମାନଙ୍କର ପାଖକେ ଟିକେ ଭିଡିଓ ସେୟାର କରିଦେବେ, ନାହେଲେ କେନ୍ସି ପ୍ରଶାସନିକ ଅଧିକାରୀଙ୍କୁ ଇ ପ୍ରକାରର କୋଶ୍ଚିନ୍ କରିଦେମୁ, ମାନେ ମୋର୍ ସମିଆ କୋଶ୍ଚିନ୍ କରିଦେବା ବେଲେ ତାଙ୍କୁ ଚରଚରେଇ ଯିବା, ଆଉ ସେଇମାନେ କହେବେ କି ତାକେ କୋଶ୍ଚିନ୍ କରବାର ଜନ ନାଇଁନ। ଯେନ୍ ଜାଗାରେ ଦୁର୍ନୀତି ହଉଛେ, ଯେନ୍ ଜାଗାରେ ଅବହେଳିତ ହେଇକି ରହିଛନ୍, ସେଇ ଜାଗାରେ କୋଶ୍ଚିନ୍ ହେବା, ଅଲବତ ହେବା। ଆଉ ସେଇ କୋଶ୍ଚିନ୍‌ରୁ ଯଦି ଯେନ୍ ଅଫିସର ମାନେ ସେଥିର୍ଲାଗି ଲିପ୍ତ ଥିବେ, ସେଇ ମନକେ ଚରଚରାବା। ସେଥିର୍ଲାଗି ଆପଣମାନକେ ମୁଇଁ ଗୁହାରି କରୁଛେଁ, ଶାନ୍ତି ଶୃଙ୍ଖଳାରେ ଆପଣମାନେ ଯେନ୍ ଅବହେଳିତ ହେଇକି ରହିଛନ୍, ଯେନ୍ ଦୁର୍ନୀତି ହଉଛେ, ସେଇ ଦୁର୍ନୀତିର ଜଲ୍ଦି କରି ସମାଧାନ କରୁନ୍, ନାହେଲେ ଆଗାମୀ ଦିନରେ ଲୋକମାନେ ରାଜରାସ୍ତାକେ ଉତରିବାର୍ ଲାଗି ବି କହୁଛନ୍। ବଲାଙ୍ଗୀର ଜିଲ୍ଲାପାଳ ଆଜ୍ଞାଙ୍କୁ ବି ଜୁହାର। ଆପଣଙ୍କୁ ଅନୁରୋଧ କି ବେଲପଡ଼ା ବ୍ଲକରେ ଯେନ୍ ପ୍ରକାରର ଦୁର୍ନୀତି ମାନେ ହଉଛେ, ସେହି ଦୁର୍ନୀତି ଉପରେ ଆପଣଙ୍କୁ ଟିକେ ନଜର ଦେବାର କଥା। ଆପଣମାନେ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍ ଆଉ ସମସ୍ତଙ୍କୁ ଜଣାଉନ୍ କେନ୍ ପ୍ରକାରର ଦୁର୍ନୀତିର କାମ ହଉଛେ ବେଲପଡ଼ା ବ୍ଲକରେ। ଓଡ଼ିଶାରେ ସରକାର ପରିବର୍ତ୍ତନ ସିନା ହେଇଯାଇଛନ୍, ହେଲେ କେଭେ ପରିବର୍ତ୍ତନ ନି ହେଇପାରୁଛେ ସେନର୍ ଦୁଃଖ, ସେନର୍ ସମସ୍ୟା, ସେଇ ଲୋକଙ୍କର ଦୁର୍ନୀତିର କଥା କେଭେ ସମସ୍ୟାର ସମାଧାନ ହେବା? ବେଲପଡ଼ା ବ୍ଲକରେ ଯେବେନୁ ସରକାର ପରିବର୍ତ୍ତନ ହେଇଛନ୍, ସେବେନୁ ଡେଭଲପମେଣ୍ଟ କାମ ବନ୍ଦ ହେଇକିରି ପଡ଼ିଛେ। ଏଟା ଗୁଟେ ବହୁତ ଆଶ୍ଚର୍ଯ୍ୟଜନକର କଥା। କାଁ ହେଲା ଯେ, କାଏଁଯେ କି ବେଲପଡ଼ା ବ୍ଲକରେ ପିସି ମଗା ଯାଉଛେ। ଯଦି ପିସି ମଗା ନି ଯିବାର୍, ତାହେଲେ ମୋର୍ ଇ କଥାକେ ଆପଣମାନେ ମାନେ ସାମ୍ନା କରିପାରବେ, କହିପାରବେ କି ଇ ମୋର୍ ସମିଆ ରିପୋର୍ଟର ଭୁଲ କଥା କହୁଛେ। ଆପଣମାନେ କହିପାରବେ, ବେଲପଡ଼ା ବ୍ଲକରେ ପିସି କାରବାର ଚାଲୁଛେ, ଯେନ୍ଥିର୍ ଲାଗି ବୋଲି ବେଲପଡ଼ା ବ୍ଲକର ବହୁତ ସାରା ଡେଭଲପମେଣ୍ଟ କାମ ଗୁଡ଼ାକ ବନ୍ଦ ପଡ଼ି ରହିଛେ। କିଛି ଦିନ ଆଗରୁ ହେନ୍ତା ସମିତି ତାଙ୍କର ସଭା ଚାଲିଥିଲା ଆଉ ସେଇ ସଭାରେ କଥା ପଡ଼ିଥିଲା। ସମିତି ସଭ୍ୟ ସମସ୍ତେ ସେଇ ମିଟିଂରୁ ବାହାରକେ ବାହାରି ଆସିଥିଲେ। ଆଉ ଆଜି ସେନ୍ତା ବିକଶିତ ଗାଁ, ବିକଶିତ ଓଡ଼ିଶା ଯେନ୍ ସରକାରଙ୍କର ନୂଆ ଯୋଜନା ଆସିଛେ, ଆଜି ବି ସେନ୍ତା ବେଲପଡ଼ା ବ୍ଲକର ସେଇ ଅଫିସ ଭିତରେ ମିଟିଂ ଚାଲୁଥିଲା ସମସ୍ତଙ୍କୁ ନେଇକରି। ହେଲେ ସେହି ପୁରୁଣା କଥା, ଯେନ୍ ଆଗରୁ କାମ ମାନେ ହେଇଛେ, ଆପଣମାନେ ନିଜେ ଭାବୁନ୍, ବେଲପଡ଼ା ବ୍ଲକରେ ଯେତେ କାମ ହେଇଛେ, ଯେନ୍ତା କି ଲୋକଙ୍କର ଅଭିଯୋଗ ରହୁଛେ, ତାଙ୍କର ଆଜି ତକ୍ ବିଲ୍ ନି ବନବାର୍ ତାଲି, ପିସି ମଗା ଯାଉଛେ 5%, 10%। ଆଉ ଇହାଦେ ଯେନ୍ ସରକାର ଆସିଛନ୍, ସେ ତ ବିକାଶ କର୍ମୁ ବୋଲିକିରି କହୁଛନ୍। ସେ ବିକାଶ କାମରେ ଇହାଦେ ନୂଆ କାମ ଆସବା, ସେ ନୂଆ କାମକେ ନେଇକରି ସମିତି ସଭ୍ୟ ଯେନ୍ ଅଛନ୍, ସେ ସମସ୍ତଙ୍କୁ ନେଇକରି ଗୁଟେ ବୈଠକ କରାଯାଇଛେ। ସେଇ ବୈଠକରେ ସେଇ ପୁରୁଣା କଥା ସମାଧାନ ନି ହେବାର୍ ତାଲି ପଚରନ୍ ପଚରନ୍ ପଚରେଇ ଦେଲେ ସେଇ ଆଜ୍ଞାମାନେ କି ଯେନ୍ ବିଲ୍ ମାନେ ଅଟକି କରି ରହିଛେ, ସେଇ ବିଲ୍‌ଟା କେବେ ପାସ୍ ହେବା ବିଡିଓ ଆଜ୍ଞା? ନାଇଁ, ନାଇଁ, ଭୁଲ କହିଦେଲି ବଲିଆ ଲାଗଲାନ କି ବିଡିଓ ଆଜ୍ଞାଙ୍କର ପାଖକେ ନି ଯିବାର କଥା, କାଏଁ ଯେ କି ବିଡିଓ ଆଜ୍ଞାଙ୍କର ପାଖକେ ଯିବାରକେ ହେଲେ ମିଡିଆର ଏଥିକ୍ସର କଥା ପହଲା ଜିନିଷ ସାମ୍ନାକେ ଆନବାରକେ ପଡ଼ବା। 3-4 ମାସ ତଲେ ଆମେ ବି ହେନ୍ତା ଗୁଟେ ଖବର ଦେଖେଇଥିଲୁ, ବେଲପଡ଼ା ବ୍ଲକରେ ବହୁତ ସାରା ଦୁର୍ନୀତି ହଉଥିଲା, ଲୋକଙ୍କର ପାଖାପାଖି 4000, 5000 ଟଙ୍କା ଲୋକଙ୍କର ଆକାଉଣ୍ଟରୁ ଅଧିକାରୀମାନଙ୍କର ଆକାଉଣ୍ଟ ପଲେଇ ଯାଉଥିଲା। ସେ କଥାକେ ନେଇକରି ଗଲା ବେଲେ ସେଟା ଗୁଟେ ବହୁତ ଚର୍ଚ୍ଚା ହେଇ ପୁରା ଧରିଥିଲା, ଜୋର ଧରିଥିଲା ଓଡ଼ିଶାରେ। ସେତେବେଲେ ବଲାଙ୍ଗୀର ଜିଲ୍ଲା ପ୍ରଶାସନ ଚେତା ନି ପାଏଲେ। ସେତେବେଲେ 7 ଦିନ ଗଲା ପରେ ଆପଣ ଦେଖୁନ୍ କେନ୍ତା ସରକାର ଇନ ଯେନ୍ ପ୍ରଶାସନିକ ଅଧିକାରୀ ଅଛନ୍, ସେମାନେ କେତ୍କି ଚାଲାକ ଲୋକ୍ ଦେଖୁନ୍, ଯେନ୍ ମାହୋଲଟା ଗରମ ଥିସି, ସେଇ ମାହୋଲକେ କେନ୍ତା ହିସାବେ ଥଣ୍ଡା କରସନ୍। ଯେତେବେଲେ ମୋର୍ ସମିଆର ଯେନ୍ ଚର୍ଚ୍ଚାର ବିଷୟ ରହେଲା, ବିଡିଓଙ୍କର ଯେନ୍ ଚୋର ମୁହଁ ଟାଣଟା କଥା ସମସ୍ତଙ୍କର ଭାଇରାଲ ହେଲା, ସେଇ ଦିନୁ 7 ଦିନ କି 8 ଦିନ ପରେ ସବୁ ଯେତ୍କି ଲୋକଙ୍କର ବିଲ୍ ହେବାର କଥା ହଉଥିଲା, ଫେର୍ ଯେନ୍ତା କେ ସେନ୍ତା। କାହାକେ କହବୁ କଥା କହୁଥା, ଫେର୍ ଯେନ୍ତା କେ ସେନ୍ତା ବେଲପଡ଼ା ବ୍ଲକରେ। ତ ଇନର୍ ଯେନ୍ ବଲାଙ୍ଗୀର ଜିଲ୍ଲାପାଲ ଅଛନ୍, ସେନର୍ ଯେନ୍ ଆମର୍ ପାଟନାଗଡ଼ ଯେନ୍ ଉପଜିଲ୍ଲାପାଲ ଆଜ୍ଞା ଅଛନ୍, ଆପଣମାନେ କାଣା କରୁଛନ୍? ସିଧା ପ୍ରଶ୍ନ ଉଠବା ଆପଣମାନଙ୍କର ଉପରକେ, ଯେହେତୁ ଆପଣଙ୍କର ଯେନ୍ ଛୋଟିଆ ଅଧିକାରୀମାନେ ଅଛନ୍, ମାନେ ଯେନ୍ମାନକୁ ଆପଣ ଦାୟିତ୍ୱ ଦେଇଛନ୍, ସେହି ଆଜ୍ଞାମାନେ ଦୁର୍ନୀତିରେ ଲିପ୍ତ ରହୁଛନ୍, ଯେନ୍ଥିର୍ ଲାଗି ବୋଲିକି ଲୋକଙ୍କର ଅଭିଯୋଗ ରହୁଛେ। ହେଲେ ଏ ଅଭିଯୋଗ ତ ବାରମ୍ବାର ହଉଛେ, ପୁଲା ପୁଲା ଅଭିଯୋଗ ହଉଛେ, ବାକି ତାର କାର୍ଯ୍ୟାନୁଷ୍ଠାନ ଇ ଜାଗାରେ ଶୂନ ଦେଖବାର୍କେ ମିଲୁଛେ। ଇଥିର୍ ଲାଗି ଦାୟୀ କାହାକେ କର୍ମା? ଜଣେ ପତ୍ରକାରକେ, ଜଣେ ୱେବ୍ ମିଡିଆ ରିପୋର୍ଟରକେ, ଜଣେ ମୋର୍ ସମିଆ ରିପୋର୍ଟରକେ। ଇ ଜାଗାରେ କୋଶ୍ଚିନ୍ ହେବା ଇ ଜାଗାରେ କି ଆପଣଙ୍କର ଅଣ୍ଡରରେ ବହୁତ ସାରା କାମ ହେଇଛେ, ଡେଭଲପମେଣ୍ଟ କାମ, ଆଉ ସେହି ଡେଭଲପମେଣ୍ଟ କାମର ବିଲ୍ ଆଜିର୍ ଦିନ ତକ୍ ନି ହେବାର୍ ତାଲି। କାରଣ କାଣା ଆଜ୍ଞା? ଆପଣ କହିପାରବେ କି ଆମେ ପଚରା ଉଚରା କରୁଛୁ, ଇନଭେଷ୍ଟିଗେସନ ଚାଲିଛେ, ଆପଣଙ୍କୁ 7 ଦିନ ପରେ ଆମେ ଜବାବ ଦେମୁ। ବିକାଶ ନାଁରେ ଇ ଜାଗାରେ ବିନାଶର ବୁଦ୍ଧି ଧରୁଛନ୍ ବେଲପଡ଼ା ଅଞ୍ଚଳରେ ଯେନ୍ ବେଲପଡ଼ା ବ୍ଲକର ଯେନ୍ ଅଧିକାରୀମାନେ ଅଛନ୍। ଇ କଥା ମୁଇଁ ନି କହବାର୍, ଇ କଥା ସେନର୍ ଯେତ୍କି ସମିତି ସଭ୍ୟ, ସରପଞ୍ଚ ଆଜ୍ଞାମାନେ ଅଛନ୍, ସେଇମାନଙ୍କର୍ ଟୁଣୁ ଇ କଥା ଶୁନବାର୍କେ ମିଲୁଛେ। ଆଜି ବି ବୈଠକ ହେଇଥିଲା, ସମସ୍ତେ ବାହାରି ଆସଲେ ସେଇ ପୁରୁଣା କଥାକେ ନେଇକରି। ଏତ୍କି ଦିନ ହେଲାନ, କାହାର ଛତ୍ର ଛାୟାରେ ସେନର୍ଟା ସବୁ ଜିନିଷ ସଲାସୁତରା ଚାଲିଛେ? କିଏ ଅଛନ୍ ଇତାର ଉପରେ? ଆଗାମୀ ଦିନରେ ଯଦି ଇତାର ସମସ୍ୟାର ସମାଧାନ ନି ହେବା, ତାହେଲେ ଲୋକ୍ ଇ ଜାଗାରେ ଚେତାବନୀ ଦଉଛନ୍ କି ସେଇମାନେ ସବୁ କାମ ବନ୍ଦ କରିକି ରାଜରାସ୍ତାକେ ଉତରିବେ ଆଉ ଇତାର ସମାଧାନ ଯେନ୍ତା କରି ହେଲେ କରବେ। କାଏଁ ଯେ କି ଜଣେ ଯଦି କାମ କରୁଛେ, ତାର ପଇସା ଯଦି ସେ ନି ପାଏବା, ତାହେଲେ ସେ କେନ୍ତା କରି ଚଲବା? ଡେଭଲପମେଣ୍ଟ କାମ ବନ୍ଦ ରହିଛେ। ଆପଣମାନେ ବୁଝିପାରୁଥିବେ, ଗୁଟେ ଅଞ୍ଚଳର ଯେ ଲୋକମାନକେ କେତେ ନି କେତେ ଅସୁବିଧା ହଉଥିବା। ସେହି ଡେଭଲପମେଣ୍ଟ କାମଟା, ସବକର୍ନୁ ବଡ଼ ପ୍ରଶ୍ନ ରହୁଛେ ଇଟା, ସେହି ଡେଭଲପମେଣ୍ଟ କାମଟା କାହାର ସ୍ୱାର୍ଥରେ ବନ୍ଦ ହେଇଛେ ବେଲପଡ଼ା ବ୍ଲକରେ? ଇତାର ଜବାବ ଦେବେ କେଁ ବେଲପଡ଼ା ବିଡିଓ ଆଜ୍ଞା? ଇତାର ଜବାବ ଦେବେ କେଁ ଉପଜିଲ୍ଲାପାଲ ଆଜ୍ଞା? ଇତାର ଜବାବ ଦେବେ କେଁ ବଲାଙ୍ଗୀର ଜିଲ୍ଲାପାଲ ଆଜ୍ଞା? କି ବେଲପଡ଼ା ବ୍ଲକରେ ଭିନ୍ ଭିନ୍ ଜାଗା ମାନକେ ଡେଭଲପମେଣ୍ଟ କାମ କାଁ ହେଲା ଯେ ବନ୍ଦ ହେଇଛେ ଆଜି ତକ୍? ବିଲ୍ କାଁ ହେଲା ଯେ ହେଇ ନି ପାରୁଛେ ଆଜି ତକ୍? ବିଲ୍ କରୁଛନ୍ ନି କରୁଛନ୍, ସେଟା ତ ଅଲଗା କଥା ହେ, କିନ୍ତୁ ଜନତା ଜନାର୍ଦ୍ଦନକୁ ଇ ଜାଗାରେ ବହୁତ ସାରା ଅସୁବିଧା ହଉଛେ। ଆଉ ସେହି ଅସୁବିଧାକେ ଦେଖି କରି ବି ସରକାରୀ ବାବୁ ମାନେ ଚୁପ୍ ପଡ଼ିକି ରହି ଦଉଛନ୍, ମାଇନ୍ତା ସରକାରୀ ବାବୁ ମାନେ। କହେଲେ କହେଲା ବୋଲବେ, ଆର୍ ନି କହେଲେ ମୁହଁ ଫୁଲାବେ। ବେଲପଡ଼ା ବ୍ଲକର ସେହି ଚନ୍ଦା ମୁଡ଼ିଆଙ୍କର ତ ମୁଡ଼େ ବାଲ୍ ଝଡ଼ି ଗଲାନ ବୋଲଛନ୍ ଲୋକ୍, ହେଲେ ଫେର୍ ବି ବୁଦ୍ଧି ନି ଦିଶବାର୍। କରବେ ତ କରବେ କାଣା? ଇ ଜାଗାରେ ସରକାରୀ ବାବୁଙ୍କୁ ଯଦି ପ୍ରଶ୍ନ ପଚରା ଯିବା, ତାହେଲେ ସେଇମାନେ କହେବେ କି ଭିନ୍ ଭିନ୍ କଥା କହେବେ। କେବେ ବନ୍ଦ ହେବା ପିସି କାରବାର? ପିସି କାରବାର ଲାଗି ଯେନ୍ କାମ ଆସୁଛେ, ସେ କାମରେ କେତେ ଦୁର୍ନୀତି ହଉଛେ, ଆପଣମାନେ ବହୁତ ଭଲସେ ଜାନିଛନ୍। ଗୁଟେ ଠିକାଦାରକେ ସମସ୍ତେ ଦୋଷ ଦେସନ୍ କି ଇ ଠିକାଦାର ଭଲସେ କାମ ନି କରି। ଆଜି ଠିକାଦାର ମାନଙ୍କର ଲାଗି ପଦେ କହି ଦଉଛେଁ, କିଛି ଲୋକ୍ ବୋଲବେ କି ମାନେ ଠିକାଦାରର ତରଫ ନଉଛେ ବୋଲିକିରି, ବାକି ରିଏଲିଟିଟା ଆପଣମାନଙ୍କୁ ବି ଜାନବାର କଥା। ଗୁଟେ ଠିକାଦାର ଗୁଟେ ଟେଣ୍ଡରକେ ପାଇବାର୍ ଲାଗି, ମାନେ ଆଜି ଦିନରେ ତ କଣ୍ଟେଷ୍ଟ ହେଇଗଲାନ, ଯେନ୍ ଠିକାଦାର ବହୁତ କମ୍ ଟଙ୍କାରେ ପକାବା, ସେଇ ମାନେ କମ୍ ଟଙ୍କା ଦେଇକିରି ସେଇ ଟେଣ୍ଡରକେ ପକାବା, ସେହି ହିଁ ପାଏବା। ସେଥିରୁ ସରକାରୀ ବାବୁଙ୍କର ପିସି ରହୁଛେ, ସେନର୍ ନେତା, ମନ୍ତ୍ରୀ, ଛୋଟ ଛୋଟ ନୁ ଆରମ୍ଭ କରିକିରି ବଡ଼ ବଡ଼ ଲୋକଙ୍କର ତକ୍ ପିସି ରହୁଛେ। ସେଇ ସବୁ ପିସି ଗଲା ପରେ ଠିକାଦାର ପାଖେ ଥୁପ୍ ଥୁପ୍ ପାଏନ୍ ବାହାରୁଛେ। ସେ ଠିକାଦାର ମଜବୁର ହେଇଯାଉଛେ। 100 ଟଙ୍କାର କାମକେ ଯଦି ଆସିଥିବା, ପିସିରେ ଯଦି 40% ପଲେଇ ଗଲା, ଆର୍ ରହେଲା 60%, ଠିକାଦାର କାମ କରୁଛେ, ଠିକାଦାର ତ ଦୁଇ ପଇସା କମାବା। ହେଲେ ଇ ସରକାରୀ ବାବୁ, ଇ ନେତା ମନ୍ତ୍ରୀ କାଏଁଥିରେ ପଇସା ନେବେ? ଓ ହୋ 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 ହୋ, ଆପଣମାନେ ବୁଝି ନି ପାରୁଛନ୍। ଇ ନେତା ମନ୍ତ୍ରୀ ବି ପଇସା ନେବେ। କାଁ ହେଲା ଜାନିଛନ୍? ଯେତେବେଲେ ଭୋଟ ଚାଲୁଥିସି, ସେତେବେଲେ ଆପଣମାନଙ୍କର ଗାଁ ମାନକେ ଆସିକରି ପଇସା ଛନ୍ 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 ବାଣ୍ଟି ଦଉଥିସନ୍। ସେଇ ପଇସାଟା ଆସବା କେନ୍ତା କରି? EPC କାମ ମାନକେ ଆସବା। ବାକି ସେଟା ଅଲଗା କଥା ରହିଯାଉଛେ। ଇହାଦେ ବେଲପଡ଼ା ବ୍ଲକର କଥା ପଡ଼ିଛେ। ବେଲପଡ଼ା ବ୍ଲକରେ ବନ୍ଦ ରହିଛେ ଡେଭଲପମେଣ୍ଟ କାମ। କାହାର ସ୍ୱାର୍ଥରେ, କାହାର ଅର୍ଡରରେ, କାହାର ଲିଖିତ ଆକାରରେ ଅର୍ଡର ଅଛେ କେଁ ବେଲପଡ଼ା ଯେନ୍ ଅଧିକାରୀ ଅଛନ୍ ତାଙ୍କର ପାଖେ କି ବେଲପଡ଼ା ଅଞ୍ଚଳରେ କାଁ ହେଲା ଯେ ବନ୍ଦ ରହିଛେ ଡେଭଲପମେଣ୍ଟ କାମ? ଇଟା ଗୁଟେ ବହୁତ ବଡ଼ ଚର୍ଚ୍ଚାର ବିଷୟ। ବାକି ଇଟାକେ କିଏ ଧ୍ୟାନ ନାଇଁ ଦେବାର। ଇଟାକେ ଲାଗୁଥିବା ଛୋଟ କଥାଟେ ଏ ବୋଲି। ଆପଣ ବୁଝି ପାରୁଛନ୍, ଗୁଟେ ଗାଁର ଡେଭଲପମେଣ୍ଟ କାମ ବନ୍ଦ ହେଇକିରି ପଡ଼ିଛେ, ଗୁଟେ ଅଞ୍ଚଳର ଡେଭଲପମେଣ୍ଟ କାମ ବନ୍ଦ ହେଇକିରି ପଡ଼ିଛେ, କାହାର ସ୍ୱାର୍ଥରେ ବନ୍ଦ ହେଇକିରି ପଡ଼ିଛେ? ଇଟା ଗୁଟେ ବହୁତ ରାଜ୍ୟରେ ଚର୍ଚ୍ଚା ହେବାର କଥା, କିନ୍ତୁ କାଇଛେ ଖବର, କାଇଛେ? ଯଦି ବଲାଙ୍ଗୀର ଜିଲ୍ଲାପାଳ ଆଜ୍ଞା ଦେଖୁଛନ୍, ତାହେଲେ ଇତାର ଉପରେ ଟିକେ ଆପଣ କାର୍ଯ୍ୟାନୁଷ୍ଠାନ ନଉନ୍, ଆଉ ସେହି ଅଧିକାରୀ ମାନକେ ପଚରୁନ୍। ବୋଧେ ଆପଣ ବି ତ ଜାନିଥିବେ ଏଇ ଜିନିଷଟା, ଯେହେତୁ ଆପଣ ବି ଅଧିକାରୀ ଅଛନ୍। ଯଦି ଆପଣଙ୍କର ପାଖକେ ଖବର ନି ଆସବାର, ତାହେଲେ ଆମେ ଆପଣଙ୍କୁ ଜଣେଇ ଦଉଛୁଁ କି ବେଲପଡ଼ା ବ୍ଲକରେ ବହୁତ ସାରା ଡେଭଲପମେଣ୍ଟ କାମ ବନ୍ଦ ହେଇକିରି ପଡ଼ିଛେ, ଯେନ୍ଥିର୍ ଲାଗି ବୋଲି ସେନର ଅଞ୍ଚଳର ଲୋକମାନେ ବହୁତ ସାରା ଅସୁବିଧାର ସମ୍ମୁଖୀନ ହଉଛନ୍। ଇଆଡ଼େ ପ୍ରଶାସନିକ ଅଧିକାରୀ ମାନେ କାଣା ଜାନବେ ସେଇମାନଙ୍କର ଦୁଃଖ? ମାସ ପୁରଲେ ତ ଖାତାରେ ଠନ୍ ଠନ୍ ପଇସା ପଡୁଛେ। ଯଦି ପଇସା ନି ପଡୁଥିତା ବଲେ ଗୀତ ଗାଏତେ, କାଣା ହେଇଗଲା ସଜନୀ। ପଇସା ପଡୁଛେ ବୋଲିକିରି ସରକାରୀ ଅଫିସ ଯେ ସରକାର ଯେନ୍ ରହିଛନ୍, ସେମାନକେ ଘର ଦେଇଛନ୍, AC ଲଗା ଘରେ ରହୁଛନ୍, ସେମାନେ କାଣା ଜାନବେ ଦୁଃଖ ସୁଖ? ସରକାରଙ୍କର ପଇସା ମାସ ପୁରଲେ ଠନ୍ ଠନ୍ ପଡୁଛେ, ଆର୍ ଇଆଡ଼େ କମିଶନ ପଇସା PCB ଠନ୍ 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 ଚର୍ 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 ପଡୁଛେ। ସେଟା ତ କ୍ୟାଶ ଆସବା ନା, ଆକାଉଣ୍ଟରେ ନି ଆସେ। ଆଜି ବାଧ୍ୟ ହେଇକରି ଆପଣମାନଙ୍କର ସାମ୍ନାରେ ଇ କଥାଟା କହବାର୍ ଲାଗି ବାଧ୍ୟ ହେଲି, କାଏଁ କି ଥରେ ନାଇଁ ସେ ଦୁଇଥର, ଆଜି 2 ନମ୍ବର ଥରରେ ଯେନ୍ ମିଟିଂ ବସିଥିଲା, ସେହି ମିଟିଂରୁ ଯେତ୍କି ସମିତି ସଭ୍ୟ ଥିଲେ ସମସ୍ତେ ବାହାରି ଆସଲେ, କିନ୍ତୁ ଖବର କାଇଛେ? ଇ ଖବର କେତେ ଜଣ ଜାନିଛନ୍, ଆମର କମେଣ୍ଟ ସେକ୍ସନରେ ଜଣେଇଦେବେ। ଆଉ କାଣା ବୋଲି ଜାନିଛନ୍, ଆମର କମେଣ୍ଟ ସେକ୍ସନରେ ଜଣେଇଦେବେ। ଯଦି ବେଲପଡ଼ା ଅଞ୍ଚଳରୁ କିଏ ଦେଖୁଛନ୍, ତାହେଲେ ଇ କଥାଟା ସତ୍ ଆଏ କି ମିଛ୍ ଆଏ, ସେଟା ବି ଆପଣମାନେ ଜଣେଇଦେବେ। କାଏଁ କି ଆପଣଙ୍କର ବିଚାର, ଆପଣଙ୍କର କଥା ଲୋକ୍ ବି ଶୁନୁନ୍, ଜାନୁନ୍ କି ବେଲପଡ଼ା ଅଞ୍ଚଳରେ କାଣା ସତେ ବନ୍ଦ ହେଇକରି ରହିଛେ କେ ଡେଭଲପମେଣ୍ଟ କାମ, କାଣା ସତେ ଚାଲୁଛେ କେ PC କାରବାର? ଇତାକେ ନେଇକରି ଆପଣମାନେ କାଣା କହେବେ, ଆମର କମେଣ୍ଟ ସେକ୍ସନରେ ଜଣେଇ ଦଉନ୍। ଆଉ ପ୍ରଶାସନିକ ଅଧିକାରୀମାନଙ୍କୁ ଅନୁରୋଧ କି ଆପଣ ଟିକେ ଦୟାକରି ଇ ଯେନ୍ ଅଭିଯୋଗ ମାନେ ଆସୁଛେ, ସେହି ଅଭିଯୋଗ ମାନଙ୍କର ଉପରେ ଟିକେ ଦୟାକରି କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁନ୍, ନାହେଲେ ଆଗାମୀ ଦିନରେ ଏନ୍ତା ହେଇଯିବା, ଖାଲି ପଇସା ଆସବା, ଖାଲି ଆମ୍ ଆସବା, ଆମ୍ର ସେ ରସ୍ ଚୁହିକରି ଟାଙ୍କକେ ଧରେଇ ଦେବେ। ସେ ଟାଙ୍କକେ ନେଇକରି ଲୋକମାନେ ଖୁସ୍ ହେବେ। କିଛି ଦିନ ଗଲା ପରେ ବୁଝବେ କି ସେଟା ଟାଙ୍କ ଏ, କହେବେ କି କାମ ଖରାପ ହେଇଛେ। ସେଥିର୍ଲାଗି ଯୁବକ ମାନକେ ମୁଇଁ ଆହ୍ୱାନ କରସି କି ଆପଣଙ୍କର ଅଞ୍ଚଳରେ ଯଦି ଦୁର୍ନୀତି ହଉଛେ, ଅତ୍ୟାଚାରୀ ଅଫିସର ଅଛନ୍, ସେହି ମାନକେ ଜବାବ ଦେବାର୍ ଲାଗି ଆପଣମାନେ ଅଣ୍ଟା ଭିଡ଼ବାର କଥା। ଆପଣମାନଙ୍କର ଅଞ୍ଚଳରେ ଦୁର୍ନୀତି ହଉଛେ, ଅବହେଳିତ ହେଇକରି ରହିଛନ୍, ତାହେଲେ ଆପଣମାନକେ ଆଗକେ ଆସବାର କଥା। ଆପଣଙ୍କର ଲାଗି କେନ୍ସି ଦୁରିଆରୁ କିଏ ଯାଇକରି ଆବାଜ ନାଇଁ ଉଠେ। ଆପଣମାନଙ୍କର ଘର ସାଇଡରେ କିଛି ଅସୁବିଧା ହଉଛେ ତ ଆପଣମାନକେ ଆବାଜ ଉଠାବାରକେ ପଡ଼ବା। ଆପଣଙ୍କର ଗାଁରେ କିଛି ଅସୁବିଧା ହଉଛେ ତ ଆପଣମାନକେ ଆବାଜ ଉଠାବାରକେ ପଡ଼ବା। ଆପଣମାନକେ ଲିଖିତ ହିସାବରେ ଦେବାରକେ ପଡ଼ବା ଉପରିସ୍ଥ ଅଧିକାରୀଙ୍କୁ। ଯଦି ଉପରିସ୍ଥ ଅଧିକାରୀ ନାଇଁ ଶୁନଲେ, ତାହେଲେ ତାଙ୍କର କାନ ମୁଡ଼ି କରି ତାଙ୍କୁ ଚେତାବାର ବି ଦାୟିତ୍ୱ ଆପଣମାନଙ୍କର ହେ। ଇଟା ଲାଗୁଥାଇ ପାରେ କି ମୁଇଁ ଆପଣମାନକେ କିଛି, ନାଇଲେ ଇଟା ବି କହିଦେବେ କି କିଛି ତିହକଉଛେ ବୋଲିକିରି। ଇଟାକେ ତିହକାଲା କୁହା ନି ଯାଏ, ଇଟାକେ ଯେନ୍ ମାନେ ଶୁଇ ରହିଥିସନ୍, ସେଇ ମାନକେ ଉଠାଲା ବୋଲିକିରି କୁହାଯାଏସି। ଆଉ ଯଦି ତିହକାଲା ବୋଲିକିରି ଭାବୁଛନ୍, ତାହେଲେ ଆପଣମାନଙ୍କର ବିଚାରଧାରା, ଚିନ୍ତାଧାରା ଭୁଲ ହେଇକରି ରହିଛେ। ଇଟାକେ ତିହକାଲା ବୋଲିକିରି ନି କୁହାଯିବାର। ଯେନ୍ ମାନେ ଶୁଇକରି ରହିଛନ୍, ସେଇ ମାନକେ ମୁଇଁ ଉଠାବାର୍‌କେ ଚେଷ୍ଟା କରୁଛେଁ। ସେହି ସରକାରୀ ଅଫିସରଙ୍କୁ ଚେତାବନୀ ଦେବାର୍ ଲାଗି ଚାହୁଁଛେଁ, ଯେନ୍ ମାନେ କି ଦରମା ବି ପାଉଛନ୍ ଆଉ ମୋଟା ଅଙ୍କରେ PC ବି ନଉଛନ୍। ସେ PC ତ ନେଲେ ନେଲେ, ଦରମା ତ ନେଲେ ନେଲେ, କାମ ବି ଇଆଡ଼େ ବନ୍ଦ କରିକି ରଖିଛନ୍। ଆଗାମୀ ଦିନରେ ସେନ ଲୋକମାନେ କହୁଛନ୍ କି ଆଗାମୀ ଦିନରେ ଯଦି ତାର ସମାଧାନ ନି ହେଲା, ତାହେଲେ ବହୁତ କିଛି ଅସୁବିଧା ହେଇପାରେ ବୋଲିକିରି। ସେଥିର୍ ଲାଗି ଯୁବ ସମାଜକେ ମୁଇଁ ଅନୁରୋଧ କରୁଛେଁ କି ଆପଣମାନେ ଇ ଜାଗାର ସେ ଜାଗାର ଭେଦଭାବ ନି ରଖୁନ୍, ନିଜର ନିଜର ଭିତରେ କେବେ ଝଗଡ଼ା ନି କରୁନ୍। ସମସ୍ତେ କେନ୍ତା କରି ନିଜର ଅଞ୍ଚଳର ଉନ୍ନତି ଲାଗି ଆବାଜ ଉଠାବେ, ସେହି ଉପରେ ବିଚାର କରୁନ୍। ନାହେଲେ ଏନ୍ତା ଦୁର୍ନୀତିକାରୀ ଅଫିସର ନିଜକେ ବହୁତ ବଡ଼ ବୋଲିକରି କହୁଥିବେ ଆଉ ସବୁବେଲେ ତୋଡ଼ରେ କଥା କହୁଥିବେ। ସେଇମାନେ ଇ ପବ୍ଲିକଙ୍କର ସର୍ଭେଣ୍ଟ ଆନ୍, ସେଇମାନେ ଆମର ପଇସାରୁ ପଇସା ପାଉଛନ୍ ଆଉ ସେଇ ପଇସାରେ ରୁବାବ ଦେଖଉଛନ୍। ସେହି ରୁବାବଟା ସେମାନଙ୍କର ଛଡ଼ାବାର୍ ଲାଗି ଆପଣମାନକେ ଆଗକେ ଆସବାର୍କେ ପଡ଼ବା। ସବୁ ଅଫିସର ସମାନ ନାଇଁ ସେ, କେତେଟା ଅଫିସରଙ୍କର ଲାଗି ପୁରା ଅଫିସର ଗର୍ବ କରିଥିସନ୍, ଆଉ ସେନ୍ତା ଅଫିସର ମାନକେ ଟିମ୍ ମୋର୍ ସମିଆ ତରଫରୁ ତାଙ୍କର ପାଦ ତଲେ ଆମର ଜୁହାର ହେ, ଖାସ୍ ହେନ୍ତା ଅଫିସର ମାନଙ୍କର ଲାଗି। ଆଉ ଯେନ୍ ମାନେ ଦୁର୍ନୀତି ଲାଗି ଲିପ୍ତ ରହିଥିସନ୍, ଦୁର୍ନୀତିରେ ଲିପ୍ତ ରହିଥିସନ୍, ଯେନ୍ ମାନକୁ ଲୋକଙ୍କର ମୁହଁରେ ତାଙ୍କର ପ୍ରଶଂସା ନି ଆସେ, ନିନ୍ଦା ଆସି, ଆଉ କିଛି ଅଲଗା କଥା ଆସି, ସେହି ଆଜ୍ଞା ମାନଙ୍କର ଲାଗି ବୋଲି ସାରା ଡିପାର୍ଟମେଣ୍ଟ ବଦନାମ ହେଇକି ରହିଥିସି। ସେଥିର୍ଲାଗି ଆପଣମାନକୁ ଅନୁରୋଧ, ଭିଡିଓଟାକେ ପ୍ରଶାସନିକ ଅଧିକାରୀ ମାନଙ୍କର ପାଖକେ ସେୟାର କରୁନ୍, ସେମାନଙ୍କର ପାଖକେ ଟିକେ ପହଞ୍ଚୁ। ବେଲପଡ଼ା ବ୍ଲକରେ କେତେ ମାତ୍ରାରେ ଦୁର୍ନୀତି ଚାଲିଛେ, ସେହି ଜାଗାର ନେତା ମନ୍ତ୍ରୀ ମାନଙ୍କର ପାଖକେ ଟିକେ ପହଞ୍ଚୁ। ଇ ଜାଗାରେ ସରକାର ପରିବର୍ତ୍ତନ ହେଇଛନ୍ ଆଉ ଇହାଦେ ଡବଲ ଇଞ୍ଜିନ ସରକାର ଚାଲିଛେ। ଡବଲ ଇଞ୍ଜିନରେ ତ ସେଁ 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 ଡବଲ ବିକାଶ ହବାର କଥା, ହେଲେ ଇ ଜାଗାରେ ବିକାଶ ତ ମୂର୍ଚ୍ଛା ହେଇକିରି ପଡ଼ିଛେ। ତାହାକେ ଯେତେ ପାଏନ୍ ଦେଇ ଦେଇ ଛିଁ ଛିଁ କଲେ ବି ପାଏନ୍ ମାନେ ସେମାନେ ଉଠି ନି ପାରୁଛନ୍। ଇଥିରେ ହାତ କାହାର ଅଛେ? ସରକାରୀ ବାବୁଙ୍କର ହାତ ଅଛେ କି ନେତା ମନ୍ତ୍ରୀ କାହାର ହାତ ଅଛେ? ସରକାରକେ ବଦନାମ କରବାରେ ଇ ନାଡୁ ମୁଡ଼ିଆର ହାତ ନାଇନ ତ? କିଏ ସେ ନାଡୁ ମୁଡ଼ିଆ? ଇ ଜାଗାରେ ଲୋକ୍ ପ୍ରଶ୍ନ କରୁଛନ୍, ଲୋକ୍ କହୁଛନ୍, ଇତାର ପଛୁଆଡ଼େ ସେହି ନାଡୁ ମୁଡ଼ିଆ ଆଜ୍ଞା ଅଛନ୍। କିଏ ସେ ନାଡୁ ମୁଡ଼ିଆ ଆଜ୍ଞା? ଆମେ ତ ନି ଜାନି, ଆପଣମାନେ ଜାନିଛନ୍ ବେଲେ କମେଣ୍ଟ ସେକ୍ସନରେ ଜନେଇଦେବେ। ଆଉ ପ୍ରଶାସନିକ ଅଧିକାରୀଙ୍କୁ ଏତ୍କି ଗୁହାରି ଏ, ଯଦି ଦୁର୍ନୀତି ହଉଛେ, ସେହି ଦୁର୍ନୀତିର ପର୍ଦାଫାଶ କରିକିରି କେନ୍ତା କରି କାର୍ଯ୍ୟାନୁଷ୍ଠାନ ନିଆଯିବା ଆଉ କେନ୍ତା କରି ସେନ ଅଞ୍ଚଳର ଲୋକମାନେ ସୁଖ ସୁବିଧା ପାଇବେ, ସେହି ଉପରେ ବିଚାର କରବେ। ଆଉ ଯେନ୍ମାନେ ଭାବୁଛନ୍ ମୋର୍ ସମିଆରେ କିଛି ଖବର ନି ଆସବାର୍, ମୋର୍ ସମିଆ ଦବି ଯାଉଛେ ବୋଲିକରି କହୁଛନ୍, ସେହିମାନେ ତାଙ୍କର ବିଚାର ହେଇକରି ସେମାନେ ଭାବି ଭାବିକରି ଖୁସ୍ ହଉଥନ୍, କାଏଁ ଯେ କି ସେଇଟା ଆଗକେ କୁହାଯିବା। ବହୁତ ବହୁତ ଧନ୍ୟବାଦ, ଜୁହାର।